ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ସେ ସବୁ ଖବର ମୁଇଁ ନେଇକିରି ଆଏସି, ଯେନ୍ଟାକି ମୁଖ୍ୟ ଧାରାର ନ୍ୟୁଜ୍ ପେପର୍ କହୁଁ ୟା ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍, ଯେନ୍ଟାକି ଆପଣମାନେ ମାନେ ମୁଖ୍ୟ ଧାରାର ମିଡ଼ିଆ କହୁଛନ୍, ସେ ସବୁ ଖବର ଯେନ୍ ଆପଣଙ୍କର ସାମ୍ନାଥି ନେଇକିରି ନି ଆସେ, ସେ ସବୁ ଖବର ମୁଇଁ ବିଭିନ୍ନ ସମୟଥି ନେଇକିରି ଆଏସି। ଆଉ ଆଏଜ୍ ବି ଏନ୍ତା ଖବର ମୁଇଁ ନେଇକିରି ଆଇଛେଁ। ନିଶ୍ଚିତ ଭାବରେ ଇଟା ଗୁଟେ ସୂଚନା ଏ। ଦର୍ଶକ ବନ୍ଧୁ, ଆଏଜ୍ ମୁଇଁ ନିଜକେ ଉପସ୍ଥାପନ କରବି ଆପଣମାନଙ୍କର ସାମ୍ନାଥି। ଦର୍ଶକ ବନ୍ଧୁ, ଦେଖୁନ୍, ମୁଇଁ ସବୁବେଲେ କିଛି ଦିନ ହେଲାନ ଯେନ୍ତା ଆମେ ଚିରାଚରିତ ଭାବରେ ଭିଡ଼ିଓ କରୁଛୁଁ, ବିଭିନ୍ନ ସମସ୍ୟା ଆମର୍ ଅଞ୍ଚଳର ନୁ ନେଇକିରି, ଆମ ଦେଶର ନେଇକିରି, ଆମର୍ ରାଜ୍ୟର ଆମେ ବିଭିନ୍ନ ସମୟରେ ଡିସ୍କସନ୍ କରୁଛୁଁ। ଆଏଜ୍ ହେନ୍ତା ଆଉ ମୁଇଁ ସବୁବେଲେ ଆପଣଙ୍କର ସାମ୍ନାଥି ଗୁଟେ କଥା ସବୁବେଲେ କହେସିଁ ଯେ ଆମର୍ ଯେନ୍ତା ଜନପ୍ରତିନିଧି ମାନେ ସେ ତାଙ୍କର୍ କାମ୍ ଠିକ୍ ସେ ନି କରବାର୍, ଯେନ୍ MP, MLA ଅଛନ୍, ନିଶ୍ଚିତ ଭାବରେ ଆମର୍ ନେତାମାନେ ଠିକ୍ ଭାବରେ କାମ୍ ନି କରବାର୍, ସେଥିର୍ଲାଗି ମୁଇଁ ସବୁବେଲେ ବିକଳ୍ପ ବ୍ୟବସ୍ଥା ଲାଗି କହେସିଁ, ଆପଣମାନଙ୍କର ମନେ ଥିବା ଦର୍ଶକ ବନ୍ଧୁ। ହେଥିର୍ଲାଗି ମୁଇଁ ମାନେ ସବୁବେଲେ ସେଇ କଥା କହେସିଁ। ଆଉ ସୋସିଆଲ ମିଡ଼ିଆରେ ଯେତେବେଲେ ଭିଡ଼ିଓ ସବୁ ପୋଷ୍ଟ ଅଛେ, ଆପଣମାନେ ବି ଦେଖୁଛନ୍। କିଛି ଦିନ ଆଗରୁ ଜଣେ ଦର୍ଶକ ବନ୍ଧୁ ଲେଖିଥିଲେ ବି, ବିକଳ୍ପ କହିଲେ ଆମେ ଆଉ କାଣା କରାଯିବା, ବିକଳ୍ପ ତ ନି ହେବାର୍ କିଛି, ଆଉ ବିକଳ୍ପ ରାଜନୀତି କେନ୍ତା ହେବା କହିକିରି। ନିଶ୍ଚିତ ଭାବରେ ସେଟା ଆପଣଙ୍କର ସତ୍ କଥା ହେ। ଯେହେତୁ ମୁଇଁ ଆପଣକେ ସବୁବେଳେ କହୁଥିଲି ଯେ ମାନେ ବିକଳ୍ପ ରାଜନୀତି କରାଯାଉ, ମାନେ ବିକଳ୍ପ ନେତୃତ୍ୱର ଚିନ୍ତା କରାଯାଉ, ସେଥିର୍ଲାଗି ମୁଇଁ ଦେଖିଲି ଯେ କୌଣସି ପାର୍ଟି ମାନେ ସେ ପ୍ରକାର ପଦକ୍ଷେପ ନି ନେବାର୍, ଯେନ୍ତାକି ଆମେ ନିର୍ବାଚନ ଘୋଷଣା ହେବାର ପୂର୍ବନୁ କହୁଥିଲା ଯେ ଭଲ୍ ଲୋକକେ ପ୍ରାର୍ଥୀ କରାଯାଉ କହିକିରି, ଆଉ ମାନେ ଖାଲି ଜିତବାର୍ କ୍ରାଇଟେରିଆ ହଉ କି ପଇସା କ୍ରାଇଟେରିଆ ହଉ, ହେନ୍ତା ଲୋକକେ ପ୍ରତିନିଧି ନି କରାଯାଉ କହିକିରି। କିନ୍ତୁ ଚିରାଚରିତ ଭାବରେ ବିଭିନ୍ନ ପ୍ରମୁଖ ଦଲ୍ ସେଇ ତାଙ୍କର ସେଇ କଥା ହିଁ କଲେ, ଯେନ୍ତା ଯାହାର୍ନେ ପଇସା ଅଛେ, ଯାହାର୍ନେ ଜିତବାର୍ ସମ୍ଭାବନା ସେମାନେ ଦେଖୁଛନ୍, ନିଶ୍ଚିତ ଭାବରେ ସେମାନେ ସେ ତାଙ୍କେ ଟିକେଟ୍ ଦେଇଛନ୍। ଆଉ ଆପଣମାନେ ଦେଖୁଥିବେ ଯେ ବିଭିନ୍ନ ଦଲ୍ ନୁ ପ୍ରାର୍ଥୀ ଘୋଷଣା ହେଇଯାଇଛେ। ନିଶ୍ଚିତ ଭାବରେ ବହୁତ ଲୋକ୍ ଇନୁ ନିରାଶ ବି ହଉଥିବେ, ଯେନ୍ତାକି ଆପଣମାନେ ଆଏଜ୍ ପେପରରେ ଦେଖୁଥିବେ ଯେ ମାନେ ଏଖେନ୍ ଯୁବପିଢ଼ି ଭୋଟ ଦେବାର୍ ଲାଗି ଇ ଯେନ୍ ନିର୍ବାଚନ ପର୍ବରେ ଭାଗ ନେବାର୍ ଲାଗି ମାନେ ଆଗ୍ରହ ପ୍ରକାଶ ନି କରବାର୍, ଯେନ୍ଟା ଗୁଟେ ସର୍ଭେ ନୁ ଆଇଛେ। ନିଶ୍ଚିତ ଭାବରେ ଇଟା ବହୁତ ଦୁଃଖର ବିଷୟ ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ ଆପଣଙ୍କର ସାମ୍ନାଥି ନିଶ୍ଚିତ ଭାବରେ ଯେହେତୁ ମୁଇଁ ବିକଳ୍ପ ବ୍ୟବସ୍ଥା କଥା କହୁଥିଲି, ଆଜ୍ ମୁଇଁ ଆପଣଙ୍କର ସାମ୍ନାଥି ଗୁଟେ ପ୍ରସ୍ତାବ ନେଇକିରି ଆଇଛେଁ ଖବର ମାଧ୍ୟମରେ ଯେ ଆଗାମୀ ସାଧାରଣ ନିର୍ବାଚନ 2024ରେ ମୁଇଁ ବି ମାନେ କଣ୍ଟେଷ୍ଟ କରବି କହିକିରି ଭାବିଛେଁ ଦର୍ଶକ ବନ୍ଧୁ। ମୁଇଁ ଯେନ୍ତା କହେଲି ଯେ ମୁଇଁ ଷ୍ଟାର୍ଟିଂନୁ, ମୋର୍ ନାଁ ଦେବେନ୍ଦ୍ର କୁମାର ଭିତ୍ରିଆ, ଆଉ ମୁଇଁ ଷ୍ଟାର୍ଟିଂନୁ ଯେନ୍ତା ଆମେ କଲେଜ ସମୟନୁ ବିଭିନ୍ନ ସମସ୍ୟା ଯେନ୍ତା ଆମର ପଢ଼ା ସମୟରେ ଉପୁଜୁଥିଲା, ତାର୍ ଲାଗି ଆମେ ଦାବି ଜଣେଇ ଆଉଥିଲୁ। ଆମର ଦାବି ଆପଣଙ୍କର କଲେଜ କ୍ୟାରିୟରନୁ ହିଁ ଆମେ ଇ ଯେନ୍ ବିଭିନ୍ନ ବିକଳ୍ପ ବ୍ୟବସ୍ଥା ଆମେ ବାଛୁଥିଲୁ। ଆଉ ଆମର ଯେତେବେଲେ ଆମେ ପଢ଼ୁଥିଲୁ, ଆମେ ଆମ ଷ୍ଟୁଡେଣ୍ଟ ମାନକେ, ଆମର ସାଙ୍ଗ ଯେନ୍ ଆମର୍ ସାଙ୍ଗେ ପଢ଼ୁଥିଲେ, ଆମର ଜୁନିୟର ମାନକେ, ଯେନ୍ ମାନେ ଆମେ ସମସ୍ୟା କହୁଥିଲେ, ଆମେ ଦେଖୁଥିଲୁ ଯେନ୍ ଆମର ପଢ଼ାରେ ଯେନ୍ ସବୁ କମ୍ ବେଶୀ ଥିଲା, ନିଶ୍ଚିତ ଭାବରେ ଆମେ ସବୁବେଳେ ପ୍ରିନ୍ସିପାଲ ନେ ଯାଉଥିଲୁ, ୟା ଆପଣଙ୍କର କହେବେ ଯେ ଆମେ ଜିଲ୍ଲା ପ୍ରଶାସନ ନେ ଆଉ ସରକାର ନେ ବି ପହଞ୍ଚୁଥିଲୁ ଯେ ଆମର୍ ଦାବି ପୂରଣ ହଉ କହିକିରି। ସେଟା କଲେଜ ସମୟର ଘଟଣା ଏ ଦର୍ଶକ ବନ୍ଧୁ। ଏନ୍ତାକି ଆମେ ରାସ୍ତା ରୋକ ବି କରୁଥିଲୁ ଆମେ ଷ୍ଟୁଡେଣ୍ଟ ମାନେ, ଏଇଟା କଲେଜ ସମୟର ଘଟଣା। ମୁଇଁ ଆଜ୍ ସାଙ୍ଗେ ସାଙ୍ଗେ ନି ବାହାରି ଯାଇ ନିର୍ବାଚନ ଲଢ଼ି କାଜେ ଦର୍ଶକ ବନ୍ଧୁ। ନିର୍ବାଚନ ଲଢ଼ବାର୍ ଅଛେ ନିଶ୍ଚିତ ଭାବରେ, ଯେହେତୁ ବିକଳ୍ପ ବ୍ୟବସ୍ଥା ନି ହେଲା, ହେଥିର୍ ଲାଗି ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ଆଗାମୀ ଦିନରେ 2024 ନିର୍ବାଚନରେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ମାନେ କଣ୍ଟେଷ୍ଟ କରିକେ ଯାଉଛେଁ। ହେଥିର୍ ଲାଗି ଆପଣମାନଙ୍କର ସହଯୋଗ କାମନା। ସବୁ ଦଲର ଯେନ୍ ଚିରାଚରିତ କଥା ଅଛେ, ସମସ୍ତେ କହୁଛନ୍ ଯେ ବିନା ପଇସାରେ ନିର୍ବାଚନ ଲଢ଼ି ନି ହୁଏ। ନିଶ୍ଚିତ ଭାବରେ ଏଇଟା ମାନେ ତାଙ୍କର ହିସାବରେ ସତ୍ କଥା ହେଇଥାଉ, କିନ୍ତୁ ପଇସା ଆଉ ନିର୍ବାଚନ, ମୁଇଁ ଦୁଇ କଥାକେ ମାନେ, ନିର୍ବାଚନ ଲାଗି ପଇସା ଦରକାର କହିକିରି ମୁଇଁ କେବେ ବି ବିଶ୍ୱାସ ନି କରେ। ଯଦି ଯେନ୍ ମାନେ ପଇସା ଖର୍ଚ୍ଚା କରିକିରି ନିର୍ବାଚନ ଲଢ଼ବେ, ନିଶ୍ଚିତ ଭାବରେ ଆଗାମୀ ଦିନ ଥି ସେମାନେ ତାଙ୍କର ପଇସା ଯେନ୍ ରିକଭରି କରବାର୍ ଥି ଲାଗବେ। ଆପଣମାନେ ଇଟା ଜାଣିଛନ୍। ମୁଇଁ ହେଥିର୍ ଲାଗି ମୋର୍ ନେ ଆଝି ଡେଟ୍ ଥି ମାନେ ଗୁଟେ ବି ପଇସା ନିନ, ଯେନ୍ଟା କି ମୁଇଁ ନିର୍ବାଚନ ଲଢ଼ବି ଆଉ ଖର୍ଚ୍ଚା କରବି କହିକିରି କରବି। ଇଭିନ୍ ମାନେ ମୋର୍ ପାଖେ ମାନେ ନମିନେସନ୍ ଫାଇଲ୍ କରବି କହିକିରି ବି ପଇସା ନିନ। କିନ୍ତୁ ହେଲେ ବି ମୁଇଁ ଆପଣଙ୍କର ସାମ୍ନାଥି ପ୍ରସ୍ତାବ ରଖିଛେଁ ଗୁଟେ ଏକଟା ବିକଳ୍ପ ବ୍ୟବସ୍ଥା କରାଯାଉ। ଦେଶ୍ ଥି ଯେନ୍ତା ରାଜନୀତି ଚାଲିଛେ, ହେନ୍ତା ରାଜନୀତି ଆମେ ସବୁଦିନ ଚାଲୁଥିବା ଆଉ କହେମା କାଏଁ? ଯେନ୍ତା ସମସ୍ତଙ୍କ ଯେନ୍ ମାନେ ଖାଲି ନିଜର ଦାବି ପୂରଣ ହଉ କହିକିରି ଲୋକ୍ ସବୁବେଲେ ନିଜର ପେଟ୍ ପାଟନା ଛାଡ଼ିକିରି ଯେତେବେଲେ ରାଜରାସ୍ତାରେ ଓହ୍ଲଉଛନ୍, ସେ କାଁଯେ ଓହ୍ଲଉଛନ୍? ଇତାର କାରଣ ଇଟା ଯେନ୍ ଆପଣ ଯେନ୍ ଜନପ୍ରତିନିଧି ବାଛୁଛନ୍ ଦର୍ଶକ ବନ୍ଧୁ, ସେଟା ସେମାନେ ଆପଣଙ୍କର ଯେନ୍ ଆଶା କରିକିରି ଯେନ୍ ଭୋଟ ଦେଇଥିଲେ, ସେମାନେ ସେ ତା ପୂରଣ ନି କରବା। ଆପଣଙ୍କର ନେ ଏଖେନ୍ ସେମାନେ ନିଶ୍ଚିତ ଭାବରେ ଭୋଟ ମାଗବେ କହିକିରି ଏ ନିର୍ବାଚନରେ ଆପଣଙ୍କର ଦୁଆର ଉତରୁଛନ୍ ଦର୍ଶକ ବନ୍ଧୁ, କିନ୍ତୁ ପରବର୍ତ୍ତୀ ସମୟରେ ସେମାନେ ଫେର୍ ଚୁପ୍ ହେଇଯାଉଛନ୍ ଦର୍ଶକ ବନ୍ଧୁ। ହେଥିର୍ଲାଗି ସେଟା ବିସ୍ଥାପିତ ସମସ୍ୟା ହଉ, ଆମର୍ ଅଞ୍ଚଳର ହଉ କି ଅନ୍ୟାନ୍ୟ ସମସ୍ୟା ହଉ, ସେଟା ନିଶ୍ଚିତ ଭାବରେ ଦୂର ହେଇ ନି ପାରବାର୍। ଆପଣ ଦେଖିଥିବେ, ହେମଗିର ବ୍ଲକରେ ଆଜ୍ ବି ଗୁଟେ ଗୁଟେ ଜାଗା ଥି ମାନେ ଯେନ୍ତା କି ସୋଲାର ଲାଇଟ୍ ଆପଣ ଦେଖୁଥିବେ, ସେ ଜୁଲୁମବାହାଲ ଏରିଆ ଥି କିଛି ଦିନ ଆଗରୁ ପେପର ଥି ବାହାରିଥିଲା ଦର୍ଶକ ବନ୍ଧୁ, ଯେ ସେଟା କେନ୍ତା ଡିଫଙ୍କ୍ଟ ହେଇକିରି ପଡ଼ିଛେ, 8 ବରଷ ହେଲାନ ଡିଫଙ୍କ୍ଟ ହେଇକିରି ପଡ଼ିଛେ, ଫିର୍ ବି ସେଟା ତାର ମରାମତି ନି ହେବାର୍। ଦେଖୁନ୍ ଆପଣଙ୍କର ନେତୃତ୍ୱ କେନ୍ତା ଅଛେ। କାଲ୍ ବିସ୍ଥାପିତ ମାନେ ଆଇଥିଲେ ତାଙ୍କର ଦାବି ପୂରଣ ହଉ କହିକିରି। ଭାବୁତ୍ ଆପଣଙ୍କର ସାଙ୍ଗେ ଆପଣଙ୍କର ବିଧାୟକ ଆଉ ଯେନ୍ ଆପଣଙ୍କର ସାଂସଦ ଠିଆ ହଉଛନ୍ କେଁ? କାଏଁ ଆପଣ ଦେଖୁନ୍, ସେମାନକେ ବାଛିଛନ୍, ଫିର୍ ବି ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଉ ଚିରାଚରିତ ଭାବରେ ଯଦି ଆପଣ ରାଜନୈତିକ ଦଲ ମାନକେ କହେବେ, ସେମାନେ ଆପଣଙ୍କର ସମସ୍ୟା ସାଙ୍ଗେ କେତେବେଲେ ଠିଆ ହଉଛନ୍? ଯେତେବେଲେ ନିର୍ବାଚନ ଆଉଛେ। ବିକଳ୍ପ ବିକଳ୍ପ କହେଲେ ନି ହୁଏ ଦର୍ଶକ ବନ୍ଧୁ, ଆପଣକେ ବି ଚେତି ପଡ଼ବା। ଇଲେକ୍ସନ ସମୟରେ ଆପଣ ଯଦି ନି ଚେତବେ, ହେଲେ ଆପଣ ଫେର୍ 5 ବରଷ ଲାଗି ଫେର୍ ପଛେଇ ଯିବେ। ଦେଶ୍ ଥି ଦେଖୁନ୍ କେତେ ସମସ୍ୟା ଚାଲୁଛେ। ଏଖେନ୍ ଦେଖୁନ୍, ଆପଣଙ୍କର ଯେନ୍ ମିଡ଼ିଆ ବି ମ୍ୟାନେଜ୍ ହେଇଯାଉଛେ, ହେଥିଲାଗି ଆପଣଙ୍କର ନେ ଖବର ନି ପହଞ୍ଚବା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଏଟା ବହୁତ ଦୁଃଖର କଥା ଏ ଦର୍ଶକ ବନ୍ଧୁ। ଯଦି ଉଚିତ ନେତୃତ୍ୱ ଦେଇକା ଯେ ବିଭିନ୍ନ ଦଲ ଉଚିତ ପ୍ରାର୍ଥୀକେ ଦେଇଥିତେ ଟିକେଟ୍, ହେଲେ ନିଶ୍ଚିତ ଭାବରେ ମତେ ସାମ୍ନାକେ ଆସି ନି ପଡ଼ତା। କିନ୍ତୁ ଯେହେତୁ ମାନେ ମୁଇଁ ଦେଖଲି ମୋର୍ ହିସାବରେ କମ୍ ସେ କମ୍ ମାନେ ବିଭିନ୍ନ ଦଲର ଯେନ୍ ନେତୃବୃନ୍ଦ ଟିକେଟ୍ ଦେଇଛନ୍ ପ୍ରାର୍ଥୀମାନକେ, ଆମର୍ ସଦର କନଷ୍ଟିଚୁଏନ୍ସି କମ୍ ସେ କମ୍ ମତେ ପସନ୍ଦ ନି ଲାଗଲା। ବହୁତ ଲୋକକେ ବିଗତ ଦିନ ଥି ବି ପସନ୍ଦ ନି ଲାଗି କହିକିରି ସେମାନେ ନୋଟାରେ ବି ବହୁତ ମାତ୍ରାରେ ଭୋଟ ଦେଇଛନ୍। କିନ୍ତୁ ଯେନ୍ ମାନେ ନୋଟାରେ ବି ଲାଷ୍ଟ ଥର ଭୋଟ ଦେଇଥିଲେ ୟା ଇ ଥର ବି ଭୋଟ ଦେବେ କହିକିରି ଚିନ୍ତା କରିଛନ୍, ଯେହେତୁ ବିଭିନ୍ନ ପ୍ରମୁଖ ଦଲ ମାନେ ପ୍ରାର୍ଥୀ ଡିକ୍ଲେୟାର କରି ସାରିଦେଲେନ, ସେମାନକେ ମୁଇଁ ନିବେଦନ କରୁଛେଁ, ଆଉ ସବୁ ଯେନ୍ ପାର୍ଟି ଥି ଯେନ୍ କର୍ମୀ ମାନେ ବି ଅଛନ୍, ଯଦି ଆପଣକେ ଆପଣଙ୍କର ପ୍ରାର୍ଥୀ ପସନ୍ଦ ନିନ, ହେଲେ ନିଶ୍ଚିତ ଭାବରେ ଆପଣ ଯଦି କହେବେ, ହେଲେ ଆପଣଙ୍କର ଲାଗି ବିକଳ୍ପ ଅଛେ ଦର୍ଶକ ବନ୍ଧୁ। ହେଥିର୍ଲାଗି ଯେହେତୁ ମୁଇଁ କହେଲି ଯେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରରେ ମୁଇଁ ନିର୍ବାଚନ ଲଢ଼ି କାଜେ ଯାଉଛେଁ, ହେଥିର୍ଲାଗି ଆପଣଙ୍କର ସପୋର୍ଟ ଦରକାର ଅଛେ ଦର୍ଶକ ବନ୍ଧୁ। ଆପଣ ଯେନ୍ ପାର୍ଟିର ବି ହେଇଥାଉନ୍, କିନ୍ତୁ ଏଖେନ୍ ଆମକେ ଦେଶ ଲାଗି କିଛି କରବାର୍ ଅଛେ, ଆମର୍ ଜିଲ୍ଲା ଲାଗି କିଛି କରବାର୍ ଅଛେ, ଆମର୍ ସ୍ଥାନୀୟ ଅଞ୍ଚଳ ଲାଗି କରବାର୍ ଅଛେ। ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ କେନ୍ ନେତା ଚାହୁଁଛନ୍? ଆପଣ ଯାଇକରି ଯେନ୍ ଜିଲ୍ଲାପାଳ ସାମ୍ନାତେ ଯେନ୍ ନେତାମାନେ ହାତ ଯୁଡ଼ିକରି ଠିଆ ହଉଛନ୍, ଆଜ୍ଞା ଆଜ୍ଞା କହୁଛନ୍, ଆପଣକେ ସେନ୍ତା ବିକଳ୍ପ ଦରକାର ଅଛେ, ୟା ମୋର୍ ଲେଖେ ଲୋକ୍ ଯିଏ କି କଲେକ୍ଟର ସାମ୍ନା ଥି ଯାଇକରି ଠିଆ ହଉଛେ ଆଉ ଆଁଖ୍ ଥି ଆଁଖ୍ ମିଲେଇକରି ଆମେ ଆମର୍ କଥା କହୁଛୁଁ? ନିଶ୍ଚିତ ଭାବରେ ସେଟା ବିଭିନ୍ନ ସମସ୍ୟା ହଉ ୟା ଯେନ୍ ଆମର୍ ଅନ୍ୟାନ୍ୟ ପ୍ରେସ୍ କନଫରେନ୍ସ ଟାଇମ୍ ଥି ବି ଆମେ ସାମ୍ନା ସାମ୍ନି ହେଇକରି କଥା ପଚରଉଛୁଁ, ୟା ସେଟା ଜିଲ୍ଲାପାଳ ତାର୍ ଉତ୍ତର ଦଉନ୍ କି ନି ଦଉନ୍। ଆପଣକେ ଏନ୍ତା ନେତା ଦରକାର ଅଛେ, ୟା ଆପଣକେ ସେ ଯେନ୍ ଚିରାଚରିତ ପାର୍ଟି ମାନକର୍ ନେତା ଦରକାର ଅଛେ, ଯେନ୍ ମାନେ ସରକାରର ସାମ୍ନା ଥି ହାତ ଯୁଡ଼ିକରି ଠିଆ ହଉଛନ୍, ଆଉ ଯେନ୍ ମାନେ କି CC ଆଉ PC ଚକର ଥି ରହିଯାଉଛନ୍, ଯେନ୍ତା DMF ର କଥା, ଆଁଖ୍ ମୁଜିକରି ସେମାନେ ବିଭିନ୍ନ ପ୍ରକଳ୍ପରେ ନିଜର ସହମତି ଦେଇ ଦଉଛନ୍ ଦର୍ଶକ ବନ୍ଧୁ। କିନ୍ତୁ ଆଜ୍ ଭାବୁନ୍ ଯେ ବିସ୍ଥାପିତ ଲୋକମାନେ ମାନେ ପିଇ କେ ଯେ ପାଏନ୍ ନି ପାଏବାର୍। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେମାନେ କେଭେ ବି ଯେନ୍ ଯେନ୍ ପ୍ରାର୍ଥୀମାନେ ବିଶେଷ ଯେନ୍ ରାଜନୈତିକ ଦଲ୍ ନୁ ପ୍ରାର୍ଥୀ ହେଇଛନ୍, ସେମାନେ କେଭେ ଆପଣକେ ନି କହବାର୍ ଯେ ମୁଇଁ କାଣା କରବି କହିକରି। ସେମାନେ ତାଙ୍କର୍ ଦଲ୍ କାଣା କରବା, ତାଙ୍କର୍ ଦଲ୍ର ସୁପ୍ରିମୋ କାଣା କରବା, ତାଙ୍କର୍ ଦଲ୍ କାଣା କରିଛେ, ସେ ଜିନିଷଟା ଆପଣଙ୍କର ସାମ୍ନା ଥି ରଖୁଛନ୍। କିନ୍ତୁ ସେ କାଣା କରିଛନ୍, ସେ ପ୍ରାର୍ଥୀ କାଣା କରିଛନ୍ ଆଉ କାଣା କରବେ, ସେ ଜିନିଷଟା ଆପଣକେ କେଭେ ନି କହବାର୍ ଦର୍ଶକ ବନ୍ଧୁ। କିନ୍ତୁ ମୁଇଁ ଆପଣକେ କହୁଛେଁ ଦର୍ଶକ ବନ୍ଧୁ, ଆପଣମାନେ ଯେନ୍ ମାନେ ମୋର୍ ବିଷୟ ଥି ଜାନିଛନ୍, ସେମାନେ ଭଲ୍ ଭାବରେ ଜାନିଥିବେ ଯେ ମୁଇଁ କାଣା କହୁଛେଁ ଆଉ କେନ୍ତା କରିଛେଁ କହିକରି। ନିଶ୍ଚିତ ଭାବରେ ଆପଣ ଏଖେନ୍ ସମୟ ଅଛେ, ଆପଣ ଅନୁସନ୍ଧାନ କରୁନ୍ ମୋର୍ ବିଷୟ ଥି। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କିଏ କାଣା କହୁଛେ ନିଶ୍ଚିତ ଭାବରେ ସେଟା ଦୁସରା କଥା। ଯଦି ମୁଇଁ ନିର୍ବାଚନ ଲଢୁଛେଁ ଆଗାମୀ ଦିନ ଥି, କାଁଜେ ଏନ୍ତା କହୁଛେଁ କି ଦର୍ଶକ ବନ୍ଧୁ, ଆପଣ ଜାନିଛନ୍ ଯେ ନମିନେସନ୍ ଫାଇଲ୍ ବାଦ ବି ମାନେ କୌଣସି ନା କୌଣସି କାରଣବଶତଃ ୟା ଜବରଦସ୍ତି ବି ଆପଣଙ୍କର ନମିନେସନ୍କେ ଅସିଦ୍ଧ ଘୋଷଣା କରାଯାଇପାରେ। ହେଟା ବି କିଛି ବଡ଼୍ କଥା ନୁହେଁ, ଏଟା ଭୁଲ ଭଟକା ଥିଲା କହିକିରି। ଯେନ୍ତାକି ଆଜ୍ ପେପର୍ରେ ପଢ଼ୁଥିଲି, ଗୁଟେ ଏମ୍ପି ନମିନେସନ୍ ଫାଇଲ୍ କରିଥିଲେ ସମାଜବାଦୀ ପାର୍ଟି ଆଡ଼ୁ, ସେ ତାଙ୍କର୍ ନମିନେସନ୍ ଖାରଜ ହେଇଯାଇଛେ କହିକିରି। ନିଶ୍ଚିତ ଭାବରେ ଏନ୍ତା ବି ହେଇପାରେ, କିନ୍ତୁ ନିର୍ବାଚନ ଯଦି ମୋର୍ ନାମାଙ୍କନ ଯଦି ଖାରଜ ନି ହେଲା, ଠିକ୍ ଭାବରେ ରହେଲା, ହେଲେ ନିଶ୍ଚିତ ଭାବରେ ମୋର୍ ପ୍ରାର୍ଥୀତ୍ୱକେ ଆପଣମାନେ ସମର୍ଥନ କରୁନ୍। ଆଉ ଯଦି ମୁଇଁ ଜିତିଲି ଦର୍ଶକ ବନ୍ଧୁ, ହେଲେ ମୁଇଁ ଆପଣକେ କହୁଛେଁ, ଆପଣ ଯେନ୍ ଏନ୍ଟିପିସି ଆଖେ ପାଖେ ଯେନ୍ ଲୋକମାନେ ରହୁଛନ୍, ଯେନ୍ଟାକି ସରକାରୀ ନିୟମ ବି ଅଛେ, ତାର୍ କେତେ ସାର୍କିଲ୍ ଏରିଆ ଥି, ମାନେ ଆପଣଙ୍କର ଏନ୍ଟିପିସି ଯେନ୍ ପାୱାର ପ୍ଲାଣ୍ଟ ଅଛେ, ସେନର୍ ଲୋକମାନକେ ଫ୍ରିରେ ମାନେ ବିଦ୍ୟୁତ ମିଲବାର୍ କଥା, କିନ୍ତୁ ସେଟା ନି ମିଲବାର୍ ମୁଇଁ ଜାନିଛେଁ। ଯଦି ମିଲୁଛେ ଆପଣମାନେ କମେଣ୍ଟ ମାଧ୍ୟମ ଥି କହୁନ୍। ହେଲେ ମୁଇଁ ଯଦି ନିଶ୍ଚିତ ଭାବରେ ଯଦି ଜିତବି ଦର୍ଶକ ବନ୍ଧୁ, ଯଦି ନିର୍ବାଚନ ଲଢ଼ିକିରି ଯଦି ସଦର ବିଧାନସଭା ଏରିଆନୁ ପ୍ରାର୍ଥୀ ହେଇକିରି ଜିତିକିରି ଯିବି, ହେଲେ ନିଶ୍ଚିତ ଭାବରେ ବିଧାନସଭାରେ ଆପଣଙ୍କର ଆବାଜ ଉଠାବି ଯେ ଯେନ୍ ଏନ୍ଟିପିସି ପାୱାର ପ୍ଲାଣ୍ଟ ଅଛେ, ତାର୍ ଆଖର ପାଖର ଅଞ୍ଚଳର ଲୋକମାନକେ ମାନେ ଫ୍ରିରେ ବିଦ୍ୟୁତ ମିଲୁ କହିକିରି। ତାର୍ ବାଦ ଯେନ୍ ଆମର ବିସ୍ଥାପିତ ଲୋକମାନେ ଅଛନ୍, ସେମାନଙ୍କର ଟ୍ରିଟମେଣ୍ଟ ମାନେ ଫ୍ରିରେ ହଉ କହିକିରି, ସେମାନେ ଯେନ୍ସି ବି ଟ୍ରିଟମେଣ୍ଟ, ତାଙ୍କେ ଯେନ୍ସି ବି ରୋଗ ହଉ, ସରକାର ନିଶ୍ଚିତ ଭାବରେ ରାଜ୍ୟ ସରକାର ବୀମା କରେଇଛନ୍, ସ୍ୱାସ୍ଥ୍ୟ ବୀମା, ସେ ତାର୍ ହିସାବରେ ବହୁତ ଲୋକକେ ସୁବିଧା ମିଲୁଛେ, ସତ୍ କଥା। କିନ୍ତୁ ସେଟା ତାର୍ ଲିମିଟ୍ ଅଛେ 5 ଲାଖ କି 10 ଲାଖ। କିନ୍ତୁ ମୁଇଁ ଆପଣକେ ଏସୁରାନ୍ସ ଦଉଛେଁ, ଯଦି ମୁଇଁ ଯଦି ବିଧାୟକ ରୂପେ ନିର୍ବାଚିତ ହେବି, ହେଲେ ଆଗାମୀ ଦିନ ଥି ଆପଣମାନକେ କେନ୍ତା ଫ୍ରିରେ ଟ୍ରିଟମେଣ୍ଟ ମିଲବା, ଆପଣଙ୍କୁ ସେଟା ଯେତେ ଖର୍ଚ୍ଚା ହଉ, ବିଶେଷ କରି ଆମର ବିସ୍ଥାପିତ ଅଞ୍ଚଳର ଲୋକମାନକେ ତାଙ୍କେ ଫ୍ରିରେ ଟ୍ରିଟମେଣ୍ଟ ମିଲଲା, ମାନେ ଯେତେ ପଇସା ଖର୍ଚ୍ଚା ହଉ କହିକିରି। ସେ ହିସାବରେ ଆପଣ ଯଦି କହେବେ ଦର୍ଶକ ବନ୍ଧୁ, ଯେନ୍ ଆମର ଗମନାଗମନ ସୁବିଧା ଅଛେ, ସେଟା ଯେନ୍ତା ମୁଇଁ କହୁଛେ, ଯେନ୍ତା କି ଆପଣଙ୍କର ଦିଲ୍ଲୀରେ ଫ୍ରି ହେଇଯାଇଛେ, ଯେନ୍ତା ଲେଡ଼ିଜ୍ ମାନଙ୍କର ଲାଗି, ଇନେ ବି ଲକ୍ଷ୍ମୀ ବସ୍ ଚଲେଇଛନ୍, ମାନେ ପଇସା 5 ଟଙ୍କା କହିଛନ୍, କିନ୍ତୁ ଟୋଟାଲି ଫ୍ରି କର୍ମା। କାଁ ଯେ ସବୁ କହୁଛେଁ ଦର୍ଶକ ବନ୍ଧୁ, ହେଇପାରବା, ଆମର ଇନେ ଡିଏମ୍ଏଫ୍ ପଇସା ଅଛେ। ଯଦି ଡିଏମ୍ଏଫ୍ ପଇସା ଥି ହକି ଫିଲ୍ଡ ବନି ପାରବା, ହେଲେ ଡିଏମ୍ଏଫ୍ ପଇସା ଥି ଆମର ଲୋକକେ କାଁ ଯେ ଫ୍ରିରେ ଯିବାର ଆସବାର କରି ନି ପାରବେ ଆମର ମହିଳା ମା ମାନେ? ଯଦି ଡିଏମ୍ଏଫ୍ ପଇସାରେ ଯଦି ହକି ଫିଲ୍ଡ ଆଉ ରାସ୍ତାଘାଟ ବନି ପାରବା, ହେଲେ ଡିଏମ୍ଏଫ୍ ପଇସା ଥି ଆମର ଇନେ ଛୁଆ ମାନେ ଉଚ୍ଚ ଶିକ୍ଷା କାଁ ଯେ ଗ୍ରହଣ ନି କରବେ? ଆଇଏଏସ୍ ଯେନ୍ କହୁଛେଁ, ଆଇଏଏସ୍ ହଉ କି ଆଇପିଏସ୍ ହଉ କି ଓଏଏସ୍ ହଉ, ଇ ଯେନ୍ ଆଡମିନିଷ୍ଟ୍ରେଟିଭ୍ ସର୍ଭିସ ଅଛେ, ସେଥିର୍ ଲାଗି କୋଚିଂ ବ୍ୟବସ୍ଥା ମୁଇଁ ନିଶ୍ଚିତ ଭାବରେ କରବି କହିକିରି ଆପଣକେ ପ୍ରତିଶ୍ରୁତି ଦଉଛେ। ସେଟା ବି ଡିଏମ୍ଏଫ୍ ପଇସା ନୁ। ମୁଇଁ ନି କହବା ଯେ ମୋର୍ ପଇସା ଏ କହିକିରି, କିନ୍ତୁ ଡିଏମ୍ଏଫ୍ ପଇସା ଇଥିର୍ ଲାଗି ଖର୍ଚ୍ଚା ହଉ କହିକିରି ମୁଇଁ ନିଶ୍ଚିତ ଭାବରେ ଲଢ଼ବି। ମୁଇଁ ବିଗତ ଦିନ ଥି ବି ଲଢ଼ି ଆଇଛେଁ, ଆଗାମୀ ଦିନ ଥି ବି ଲଢ଼ବି, ଯଦି ଆପଣଙ୍କର ବିଧାୟକ ରୂପେ ସଦର ନିର୍ବାଚନ ମଣ୍ଡଳୀନୁ ନିର୍ବାଚିତ ହେବି। ଦର୍ଶକ ବନ୍ଧୁ, ମୁଇଁ କହୁଛେଁ ଯେ ଇଟା କାଣା କରିପାରବି କହିକିରି। ଆଗାମୀ ଦିନ ଥି ମୁଇଁ କହୁଛେଁ ଯେ ଯାଁଟା କରିପାରବି ମୁଇଁ କହେବି, ଆଉ ମୁଇଁ ମୋର୍ ବଲରେ କହେବି। ମୁଇଁ ନି କହେବାର୍ ଯେ ମୋର୍ ପାର୍ଟି କି ମୋର୍ ସରକାର ଆଇଲେ କରବି କହିକିରି। ମୁଇଁ ଯେନ୍ଟା କରି ଆଇଛେଁ, ଆଉ ମୁଇଁ ଦାବି ଜନଉଛେଁ, ଆପଣକେ ବି ଜାନିଛନ୍ ଯେ ମାନେ ଭିଡ଼ିଓ ମାଧ୍ୟମ ଥି ବି ମୁଇଁ ବିଭିନ୍ନ ସମୟରେ ଆପଣଙ୍କର ଆବାଜ ଉଠେଇଛେଁ। ହେନ୍ତା ଆଗାମୀ ଦିନ ଥି ବି ଆପଣଙ୍କର ଆବାଜ ଉଠାବି, ଯଦି ଆପଣ ଚାହେଁବେ ହେଲେ। ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରିକେ ଯେ, ଆଉ ଯଦି ଦେଖିକେ ଯେ ଚାହୁଁଛନ୍ ଯେ ଦେବେନ୍ଦ୍ର କୁମାର ଭିତ୍ରିଆ ଏଇ ଯେନ୍ ସଦର ବିଧାନସଭା କ୍ଷେତ୍ର, ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରରୁ ନିର୍ବାଚନ ଲଢ଼ୁ, ଜିତୁ, ହେଲେ ମତେ ବହୁତ ମାତ୍ରାରେ ସପୋର୍ଟ କରୁନ୍, ଇଭିନ୍ ଆର୍ଥିକ ରୂପରେ ବି ସହଯୋଗ କରୁନ୍, କାଏଁଯେ କି ମନେ ନିର୍ବାଚନ ଲଢ଼ି କାଜେ ବି ପଇସା ନିନ, ଏନ୍ତା କି ନାମାଙ୍କନ ପତ୍ର ଭରି କାଜେ ବି ପଇସା ନିନ, ମୁଇଁ ଯୁଗାଡ଼ କରବାର୍ ଥି ଲାଗିଛେଁ ଦର୍ଶକ ବନ୍ଧୁ। କିନ୍ତୁ ଯେହେତୁ ଗୁଟେ ବିକଳ୍ପ ବ୍ୟବସ୍ଥା ଆପଣକେ ଦେବାର ଅଛେ, ଆମେ ସବୁଦିନ କାଏଁ ଚୁପ୍ ରହେମା ଦର୍ଶକ ବନ୍ଧୁ, କାଏଁ ଯେ ବିକଳ୍ପ ବ୍ୟବସ୍ଥା କରି ନି ପାରୁଁ କହିକି? ନିଶ୍ଚିତ ଭାବରେ ବିକଳ୍ପ ତ ମୁଇଁ ଆପଣଙ୍କର ସାମ୍ନା ଥି ରଖିଦେଲି ମୁଇଁ ନିଜକେ। ଆପଣ ମୋର ଚରିତ୍ର ଜାନିଛନ୍, ନିଶ୍ଚିତ ଭାବରେ ଆପଣ ପଚରା ଉଚରା କରୁନ୍ ଯେ ଦେବେନ୍ଦ୍ର କୁମାର ଭିତ୍ରିଆ ସଦର ବିଧାନସଭା କ୍ଷେତ୍ର ସୁନ୍ଦରଗଡ଼ନୁ ପ୍ରାର୍ଥୀ ହେଲେ କେନ୍ତା ହେବା। ଆଉ ଯଦି ମୁଇଁ ଜିତିକିରି ଆଇବି, କାଣା କରବି, ଆଗାମୀ ଦିନ ଥି ଆହୁରି ମୁଇଁ ଖୁଲାସା କରବି ଦର୍ଶକ ବନ୍ଧୁ। ଯଦି କୌଣସି ପ୍ରାର୍ଥୀ ଏଖେନ୍ ଯେ ଯେନ୍ମାନେ ପ୍ରାର୍ଥୀ ହେଇଛନ୍ ବିଭିନ୍ନ ଦଲନୁ, ସେମାନେ ବି ସାମ୍ନା ଥି ଆସନ୍, ଡିସ୍କସନ୍ କରୁନ୍ ମୋର୍ ସାଙ୍ଗେ, କାଣା କରିଛନ୍ ଆଉ କାଣା କରବେ କହିକିରି ଆଗାମୀ ଦିନ ଥି ସମସ୍ତଙ୍କର ସାମ୍ନା ଥି ସେମାନେ ଡିସ୍କସନ୍ କରୁନ୍, ଖୋଲା ମଞ୍ଚରେ କରୁନ୍। ମୁଇଁ ସମସ୍ତଙ୍କୁ ଆହ୍ୱାନ କରୁଛେଁ, ଚ୍ୟାଲେଞ୍ଜ କରୁଛେଁ, ଯେତେ ବିଧାନସଭା ପ୍ରାର୍ଥୀ ଅଛନ୍ ଆମର ସଦର ବିଧାନସଭା କ୍ଷେତ୍ରରେ, ସେମାନେ ସମସ୍ତେ ସାମ୍ନାକେ ଆସୁନ୍ ଆଉ ମୋର୍ ସାଙ୍ଗେ ମାନେ କଥାବାର୍ତ୍ତା କରୁନ୍, ଗୁଟେ ମଞ୍ଚ ଥି ଆସୁନ୍ ଆଉ କାଣା କରିପାରବେ ସମସ୍ତଙ୍କର ସାମ୍ନା ଥି ରଖୁନ୍। ମୁଇଁ ତ ସବୁଦିନ ସାମ୍ନା ଥି ଆଉଛେଁ, ଆଜ୍ ବି ଆଇଛେଁ ସାମ୍ନାକେ। ଫେର୍ କହିକିରି ଯାଉଛେଁ ଦର୍ଶକ ବନ୍ଧୁ, ଲାଷ୍ଟ ସମୟରେ ଯେ ମୁଇଁ 2024 ସାଲ ଥି ସାଧାରଣ ନିର୍ବାଚନ ଥି ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସିନୁ ବିଧାୟକ ପ୍ରାର୍ଥୀ ରୂପେ ନାମାଙ୍କନ ଭରବି। ହେଥିର୍ ଲାଗି ଆପଣଙ୍କର ସହଯୋଗ କାମନା କରୁଛେଁ, ଆର୍ଥିକ ରୂପରେ ବି ଆଉ ସବୁ ରୂପରେ ବି ସହଯୋଗ କାମନା କରୁଛେଁ। ଇଟା ସବୁ ଦଲର କର୍ମୀମାନକେ ବି ମୁଇଁ ସହଯୋଗ ମାଗୁଛେଁ। ଆଉ ବିଶେଷ କରି ଆର୍ଥିକ ରୂପରେ ଯଦି ସହଯୋଗ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ମତେ ଫୋନ୍ ମାଧ୍ୟମରେ କଣ୍ଟାକ୍ଟ କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ କଣ୍ଟାକ୍ଟ କରୁନ୍। ଆପଣଙ୍କ ଚାହିଁଲେ ମୁଇଁ ଆପଣଙ୍କର ନାଁ ସମସ୍ତଙ୍କର ସାମ୍ନାଥି କହେବି, ଆପଣ ନି ଚାହିଁଲେ ନି କହେଁ। କିନ୍ତୁ ପ୍ରଚାର ପ୍ରସାର ଲାଗି ପଇସା ଦରକାର। ଆପଣ ଯଦି ଚାହୁଁଛନ୍ ଯେ ମୁଇଁ ନିର୍ବାଚନ ଲଢ଼ବି ହେଲେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ନିର୍ବାଚନ ତ ଲଢ଼ବି ନିଶ୍ଚିତ ଭାବରେ, ଆଉ ଯଦି ମନେ ପଇସା ନି ହେବା, ମୁଇଁ ନମିନେସନ୍ ଫାଇଲ୍ କରିକିରି ଏନ୍ତା ଡିଜିଟାଲ ମାଧ୍ୟମରେ ଆପଣଙ୍କର ସାମ୍ନାଥି ଆସବି, ମୋର୍ କଥା ରଖବି। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି ଯେ ଆଗାମୀ 2024 ନିର୍ବାଚନରେ ମୁଇଁ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ବିଧାୟକ ପ୍ରାର୍ଥୀ ରୂପେ ମାନେ ନାମାଙ୍କନ ପତ୍ର ଦାଖଲ କରବି, ଆଉ ଆପଣଙ୍କର ସହଯୋଗ କାମନା କରୁଛେଁ। ବିକଳ୍ପ ରାଜନୈତିକ ବ୍ୟବସ୍ଥା ଆମେ କର୍ମା। ଦର୍ଶକ ବନ୍ଧୁ, ମୁଇଁ ବିକଳ୍ପ ରୂପେ ଆପଣଙ୍କର ସାମ୍ନାଥି ଆଇଛେଁ। ଆପଣ ଯଦି ମତେ ଠିକ୍ ପ୍ରାର୍ଥୀ ଭାବୁଛନ୍ ସୁନ୍ଦରଗଡ଼ ଲାଗି, ହେଲେ ନିଶ୍ଚିତ ଭାବରେ ମତେ ସହଯୋଗ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଫେର୍ କଥା ହେମା। ଯଦି ମତେ ସହଯୋଗ କରିକେ ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଗାମୀ ଦିନ ଥି ନିର୍ବାଚନ ଲଢ଼ମା ମିଶିକିରି, ଆଉ ବିକଳ୍ପ ବ୍ୟବସ୍ଥା କର୍ମା ସୁନ୍ଦରଗଡ଼ର ଉନ୍ନତି ଲାଗି। ଆଜ୍ ଏତ୍କି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।